ହ୍ୟାଲୋ ସାଙ୍ଗମାନେ, ଗୁଡ୍ ଇଭିନିଂ ବଲ ତ, ଗୁଡ୍ ଇଭିନିଂ ବଲ ତ, ଗୁଡ୍ ଇଭିନିଂ ବଲ ତ। ଦେବି ଏଟା ଖେଲବା ଆଜି ତାର ABCD ବୋଇଲେ ଏଟା ଦଉଛନ୍ ଯେ ବ ବ କରୁଛେ। କାଣା ହେଟା? ହଁ, କାଣା? A for? A for apple କହିଦେ। B for ball କହିଦେ ତ। ଇଟା କାଣା? ଇଟା କାଣା ଇଟା? Z। ହଁ, ବାହାର କର। ତାପରେ ବାହାର କର। ହଁ, ଇଟା କାଣା? ଇଟା କାଣା? କାଣା ହେଟା? A, A। ହଁ, ନାଇଁ, A ହେଟା। ହେଟା X, X। ଖେଲି। ଏତ୍କି ଖେଲି, ଉଠ, ମୁଇଁ ବାହାର କରି ଦଉଛେଁ, ଉଠି। ଏଟା ଖେଲ, ଏଟା ଖେଲ, ଏଟା ଖେଲ। ଏଟା ଖେଲ, ହେଟା ଖେଲ, ହେତ୍କି ଖେଲ ତ। ହେତ୍କି ଖେଲି ସାର ତ ହେଟା। ହେଟା ଖେଲ। ହେଟା ଖେଲି ସାରି ଜଏଣ୍ଟ କର। ଦେଖ ତ ବାବୁ, ଏଟା ଏନ୍ତି, ଏନ୍ତି, ଏନ୍ତି ଜଏଣ୍ଟ କର, ଏଟା ଏନ୍ତି। ଏନ୍ତି, ଏନ୍ତି, ଏଟା ଜଏଣ୍ଟ, ଜଏଣ୍ଟ, ଜଏଣ୍ଟ କରି କରି ଖେଲ। ଜଏଣ୍ଟ କର। ତ ସାଙ୍ଗମାନେ, ବାଜିଗଲାନ 6ଟା, ଆଉ ତାର ବାପାକେ କହିଛେଁ ସନ୍ଧ୍ୟା ଟିକେ, ଆଜି ତମେ ସବୁ ଗାଧୁଛନ୍ ଇଚ୍ଛା ବୋଇଲେ କି ସନ୍ଧ୍ୟା ଟିକେ ଦେଇଦେବ ବୋଲଛେଁ ବୋଇଲେ ସନ୍ଧ୍ୟା ଟିକେ ଦେଇଦେବେ। ମୁଇଁ ଯାଉଛେଁ ଚାହା ଚୁଇ ଟିକେ ବନାବି, ରନ୍ଧା ବଢ଼ା ନୁହେଁ କରା, ଚାହା ଚୁଇ ପିଇ ପୁଆ ସାରିଲେ ଯାଇକି ରନ୍ଧା ବଢ଼ା କରବି। ଏଟା ଆମର ବାବୁ ଖେଲବାର୍ ଲାଗି ଟିକେ ଦେଇ ଦେଇଛେ, ଖେଲୁଛେ। ବାପା ସନ୍ଧ୍ୟା ସୁନ୍ଧ୍ୟା ଦେଇ ସାରିଲେ ଚାହା ଚୁଇ କରମୁ, ପିଇମୁ, ତାପରେ ତତେ ନାଇଁ କହେବା, ତୁଇ ଖେଲ। ଇଟା କିନି ଦିନେ ଆମର୍ ଗାଁ ଆଡୁ ଆସୁଥିଲୁ କିନି, ଏଟା ଚାଙ୍ଗରେ ବାଟରେ ବସାଇଥିଲେ ବେଲେ ଦେଖିଲି ବେଲେ ସୁନ୍ଦର ଲାଗଲା ଯେ ବେଲେ କିନି ଏଟା ଆନିଛେଁ। ଆନିଛେଁ ଯେ କିନି ଏଥିରେ ବାଦାମ ରଖିଥିଲି, ମୋର୍ ଶୁନ୍ ନାଇଁ ସେ ବାଦାମ ଅଛେ ବୋଲି। ଦେଖସି ତ ମାଲୋ, କେନ୍ତା ଅଛେ କି ନାଇଁ ଯେ, ଅଛେ, କିଏ ଖାଇଛେ। ଏଟା ଆମର୍ ଗାଁ ଆଡୁ ଆଇଲା ବେଲକ ଦିନେ କିନି ବୋଇଲେ ଏଟା ବାଟରେ ବସେଇଥିଲେ ହେଲା। ବୋଇଲେ ଦେଖିକିନି ମୁଇଁ ନେମୁ ବୋଇଲି ତାର ବାପାକୁ ବୋଇଲେ କିନି, ଏଟା ବାଦାମ ଆନିଥିଲେ 1 କେଜି ବୋଇଲେ ଏଟା ଥିଲା ଯେ ଯୋଡ଼େ ଅଛେ, ଏଟା ଖାଇଦମା ଆଜି। ମାମ୍ ମାମ୍ କରିଦମା। ଦେଖ କେନ୍ତା ସୁନ୍ଦର ଦିଶୁଛେ କିନି କହ। ଏଟା ଗୋଟେ ଆନଲି, ଏଟା 100 ଟଙ୍କା ନେଲା ହେଲା। ଏଟା ଗୋଟେ ଆନଲି, ଆର୍ ଗୋଟେ ଆନଲି କାଣା କହ ତ, ଏ ଦେ, ହେ ଦେ ଚାଙ୍ଗରି, ଫୁଲ ଚାଙ୍ଗରି, ହେଟା 80 ଟଙ୍କା ନେଲା ହେଲା। ଆଉ ଏଟା 100 ଟଙ୍କା ନେଲା। ଏଟା ମତେ ବେଶୀ ଭଲ୍ ଲାଗଲା, କାଏଁ ଲାଗି ଦେଖ କେନ୍ତା ହେଇଛେ, କାଁ ରଖି, କେନ୍ତା ବଢ଼ିଆ ହେଇଛେ ପୁରା ଦେଖ, ସୁନ୍ଦର ଲାଗଲା, ଷ୍ଟ୍ରଙ୍ଗ ବି ଅଛେ ପୁରା କେତେ ନି କେତେ। ହେତା ଆହୁରି ଟିକେ ପତି ବାଲା କିନି, ହେତା ଆହୁରି ହେତେ ଷ୍ଟ୍ରଙ୍ଗ ନାଇଁନ, ଏଟା ଯେତେ ଷ୍ଟ୍ରଙ୍ଗ ଅଛେ ପୁରା। ଭଲ୍ ଲାଗୁଛେ କି ନି କହ? ମତେ ତ ଭଲ୍ ଲାଗୁଛେ। ମାଲୋ, ଯାଇସି ବନେଇଦେବି ଚାହା ଟିକେ। ଟିଭି ଟିକେ ବି ଲଗାସନ୍ ଦେଖି ଦେଖି। ମୋର୍ ପୁଅକେ ଦେଖ, କେନ୍ତେ ଭାଙ୍ଗି ଦେଇଛେ ଦେଖ। କାଁ କରବ କୁହ? ଖେଲୁଛେ ତ। ହେଟା ଖାପ ମାନକୁ ଲଗା, ହେଲା? ହେଟା ଯେନ୍ ଖାପରେ ସେଟା ଏନ୍ତି ଲଗାବୁ, ହେଲା ପୁଅ? A, B, C। ସନ୍ଧ୍ୟା ତାର ବାପା, ମୁଇଁ ଯାଇସି ଚାହା ଟିକେ ବନାବି। ସାଙ୍ଗେ ସାଙ୍ଗେ ଗାଧେଲେ ତ ବାସି ତ କରସି କି ନାଇଁ ଯେ। ବେଲେ ବେଲେ ଗାଧବାଟା କଷ୍ଟକର ପାଠ ନାଇଁ କିନି କହ ତ। ତ ବନେଇ ଦେସି ଚାହା ଟିକେ। କିଏ ଗୋଟେ ଫୋନ୍ କଲା ଦେଖସି। ତ ଦେଖୁନ୍ ସାଙ୍ଗମାନେ, ଇଟା ମୁଇଁ ପଲେଇ ଆସିଲି କିଚେନ୍। କିଚେନ୍ରେ ଦେଖୁନ୍, ଇଟା ଚାହା ଟିକେ ବସେଇ ଦଉଛେଁ ଫାର୍ଷ୍ଟ। ଆମେ ତ ଏନ୍ତିରେ ବି ଲାଲି ଚାହା ପିଇସୁଁ, କାଏଁ ଲାଗି ନା କ୍ଷୀରଟା ତାର ବାପା ନାଇଁ ପିଅନ୍ ବୋଇଲେ ଲାଲି ଚାହା କରସୁଁ। ମତେ କ୍ଷୀର ଚାହା ଭଲ୍ ଲାଗ୍ସି ଯେ ଦୁଇଥର କିରି କେତେ ବନାବି ବୋଲିକିରି ମତେ ବି ଭଲ୍ ନାଇଁ ଲାଗେ। ହେଥିକୁନୁ ଲାଲି ଚାହା ଦେହ ଲାଗି ବି ଭଲ୍, ଆଉ କ୍ଷୀର ଚାହା ଗରମ୍ ହେସି ବି ବୋଲସନ୍। ତ ଖାଲି ସେଟା ଟେଷ୍ଟ ବଢ଼ିଆଁ। ତ ମୁଇଁ ହେଥିର୍କୁନୁ ବି ଭଲ୍ ଲାଗ୍ସି ମତେ ଯେ ମୁଇଁ ନାଇଁ ବନାସି, କାଏଁ ଲାଗି ନା ତାର୍ ବାପା ନାଇଁ ପିଅନ୍ ବୋଇଲେ ମୁଇଁ କେତେ ଡବଲ୍ ମୋର୍ ଲାଗି ବନାବି ବୋଲସି, ନାଇଁ ବନାସି। ତ ଇଟା ମୁଇଁ, ମୋର୍ ନନ୍ଦ ଫୋନ୍ କରିଥିଲେ ଯେ ମୁଇଁ କଥା ହଉଥିଲି ମୋବାଇଲ୍ରେ। କଥା ହେଇ ହେଇ ହି ସବୁ କରବି। ତାପରେ ଏଟା ବାବୁର୍ ଲାଗି ଦେଇଦେବି ଅମୁଲ କୁଲ୍ ଟିକେ। କାଏଁ ଲାଗି ନା ଆଜି କ୍ଷୀର ନାଇଁ ଆନିନ ବଏଲେ ତାର୍ ଲାଗି ଆଜି ଅମୁଲ କୁଲ୍ ଦେଇଦେବି। ଅମୁଲ କୁଲ୍ ଥିଲା ଗୁଟେ, ବେଶୀ ଦିନ ଫ୍ରିଜରେ ରଖିଲେ ବି ମତେ କେନ୍ସି ଜିନିଷ ବି ଜାନିଥିବେ, ମତେ ବେଶୀ ଦିନ ଫ୍ରିଜରେ ରଖିଲେ ଭଲ୍ ନାଇଁ ଲାଗେ ହେଲା, ଯେତେ ଫ୍ରିଜ୍ ବଏଲେ ହେଲେ। ବଏଲେ ହେଟା କାଲି ପରଦିନ ଅନା ହେଇଥିଲା କାଏଁ ସେ, ତାର୍ ମାମୁଁ ଆନି ଦେଇଥିଲା ବଏଲେ କିନି, ତାର୍ ମାମୁଁ ହିଁ ଯେତେବେଲେ ଆଇସେ କି ଅମୁଲ କୁଲ୍ ଆନି ଦେସି, ଆମେ ତ ନାଇଁ ଆନୁ, ହେତେ ପଇସା ନାଇଁ କରୁଁ ହେଲା। ତାର୍ ମାମୁଁ ଯେତେବେଲେ ଆନିଦେବା, ଅମୁଲ କୁଲ୍ଟେ ଧରିକିରି ଆଇବା, କୁରକୁରି ତ ନାଇଁ ଆନେ, ଚକୋଲେଟ୍ ନେଇକି ଆସ୍ବା ହେଲା। ବଏଲେ ହେଟା ରଖିଦେଇଥିଲି, ହେଟା ଏଛେନ୍କା ଦେଇଦେସି ବାବୁକେ ପିଇବା ବୋଲି, ନାହେଲେ ସେ ବି ଚାହା ପିଇବି ମା, ଚା, ଚା ବୋଲ୍ସି ପୁରା, ହେନ୍ତି କହିସି। ବଏଲେ ହେଟା ତାର୍ ଲାଗି ଅମୁଲ କୁଲ୍ ଟିକେ ଦେଇଦେବି, ସେ ପିଇବା। ଆଉ ହେତା କାଣାକା ଆମେ ଚାହା ପିଇମୁ ଆଉ। ତ ଦେଖୁନ୍, ହେଟା ମୁଢ଼ି ଟିକେ ବାହାର କରି, ମୁଢ଼ି ମିକ୍ସଚର୍ରେ ଚାହା ଟିକେ ଏଟା ପିଇମୁ ଆଜି। ହେତା ବାବୁକେ ଯେ ଦେଇ ଦେଇଛେଁ ତାର୍ ABCD ଯେ ସେ ଖେଲବା ଯେ ହେଟା ଦେଖ କେନ୍ତା କରୁଛେ। ସେତେ ସେ ABCDର ମଜା ମାନ ସବୁ ଅଲଗେ ଅଲଗେଇ ଦେଲାନ। ହେଟା ସେ ଇଏ ମିତାନ୍ଟା କିନି, ସେ ଯେନ୍ କପା ଅରୁଆ ମିତାନ୍ଟା କିନି ଚାବି ଦଉଛେ ବି ପାଟିରେ ଯେ ମତେ ଡର୍ ଲାଗୁଛେ ଦେବାର୍ ଲାଗି। ହେଟା ଯେ ଆନିକିରି କାଁ କରବି, ରଖ୍ବି ବୋଲିକିରି ମଝିରେ ମଝିରେ କେତେବେଲେ କେନ୍ତା ଦେଇଦେସି, ଖେଲସି। ନହେଲେ ତ ହେଟା ନାଇଁ ଦେସି ହେତ୍କି ମୋବାଇଲ୍। ନହେଲେ ତ ଗୁଟେ ଆନିଥିଲି ABCDର ଗୁଟେ କିନି, ଆନି ଦେଇଥିଲି ବାବୁକେ ଗୁଟେ ଫଟୋଟେ ହେଲା, ABCDରୁ Z ତକ୍ ଥିଲା, ଚିତ୍ରମାନ ବି ଥିଲା, ଓଡ଼ିଆ ଥିଲା, ଇଂଲିଶ୍ ଥିଲା, ସେ ଗୁଟେ ନେନ ସବୁ ହେଲା। ତ ବୋଇଲେ ସେଟା ବାବୁ ଚିରିଦେଲା ପୁରା। ପଢ଼ି ପଢ଼ି ତାର୍ ଉପରେ ବସେ, ସେଟା ଯେନ୍ତି ପୁରା ବଡ଼ଟେ ଗୁଟେ କାଗଜ ଲେଖାନ୍ଟା, ଯେନ୍ ଫଟୋ ନାଇଁ ଆଇସି, ହେନ୍ତାଟେ ଆନି ଦେଇଥିଲି। ତାର୍ ଉପରେ ଯାଇକି ବସେ, ବୋଇଲେ ଏନ୍ତି ପୁରା ଲଇଁକିରି ସେ ଯେନ ହେନ୍ତା କାଣା ବିଲେଇ ଥିବା, ସେ ବିଲେଇକୁ ଏନ୍ତି ଚୁମା ଦେବି ବୋଲବା ସେ ଫଟୋରେ ବୋଇଲେ କିନି, ଏନ୍ତି ଚାବି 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 କିନି ସେଟା ବି ପୁରା ଚିରି ହେଇଗଲା ସେଟା। ବୋଇଲେ ଚିରି ହେଇଗଲା ବୋଇଲେ ସେଟା ଆର୍ କେତେ, ତଥାପି ଥରେ ଟିକେ ଚିରି ହେଇଥିଲା, ଜଏଣ୍ଟ କରିଥିଲି, ମିନ୍ ଖେଲଲା, ମିନ୍ ଚିରିଦେଲା ତାହାକେ। ବୋଇଲେ ଇଛେନକା ଆଉ ସେଟା ତ ନାଇଁନ। ଆଉ ଇଟା ଦେଇଛନ୍, ହେଟା ବସିକିରି ଖେଲୁଛେ। ଆଉ ଇଟା ଦୁଇ ଜଣ ଆମେ ଚାହା ଟିକେ ପିଇ ଦଉଛୁଁ, ତାପରେ ଯାଇକି ରନ୍ଧା ବଢ଼ା କରବି। ସୁସ୍ତା ତ ରାନ୍ଧବି, କାଏଁ ଲାଗି ଆମରଟା ଖାଇବାଟା 9:30, 10 ହେଇଯାଏସି ବୋଇଲେ କିନି, ସୁସ୍ତା ରାନ୍ଧବି ବୋଲିକିରି ନାଇଁ ରାନ୍ଧା ଭାକ। ଆଉ ତାର୍ ବାପା ଥଣ୍ଡା ହେଲେ ଟିକେ ପସନ୍ଦ ନାଇଁ କରନ୍ କି, ରାନ୍ଧମୁ କି ନ ଖାଇମୁ ସାଙ୍ଗେ ସାଙ୍ଗେ ପୁରା ଗରମ ଗରମ। ଶୀତ ଦିନ ବୋଇଲେ ତ ଖରା ଦିନ ହେତେ ଇଏ ନାଇଁ। ଆଉ ରୁଟି ଟିକେ ମୁଇଁ ପ୍ରାୟ ହେତେ ନାଇଁ କରସି, କାଏଁ ଲାଗି ନା ଭାତଟା କରସି। ଶୀତ ଦିନେ ବି ଭାତ ଟିକେ ପ୍ରାୟ କରସି। ସପ୍ତାହକୁ 3 ଦିନ ରୁଟି କଲେ କିନି, ଆର୍ ବାକି ଯାହା ଯାକୁ ଭାତ ହେନ୍ତି ମୁଇଁ କରିଦେଇଛେଁ। ଆଉ ସବୁଦିନ ସନ୍ଧ୍ୟା ବେଲେ ରୁଟି ବୋଲି ଆମେ ନାଇଁ, ସବୁଦିନ ରୁଟି ନାଇଁ ଖାଇସୁଁ, ଭାତ ବି ଖାଇସୁଁ ପୁରା ହେଥିର୍। ତାର୍ ବାପା ଟିକେ ରୁଟି ହେତେ ପସନ୍ଦ ନାଇଁ କରନ୍ କିନି ବୋଇଲେ ମୁଇଁ ରୁଟି ହେତେ ନାଇଁ କରସି, ଭାତଟା ହିଁ ପସନ୍ଦ କରସୁଁ। ତ ଭାତ ପ୍ରାୟ କରସି, ସପ୍ତାହକୁ 3 ଦିନ ରୁଟି କଲେ ଆର୍ ବାକି ଯାହା ଭାତ ହେନ୍ତା କରସି ପୁରା। ତ ଆଜିର ମୋର୍ ବ୍ଲଗ୍ଟା ଏତ୍କି ଥିଲା, ଇନେ ମୁଇଁ ଏଣ୍ଡ କରୁଛେଁ ବ୍ଲଗ୍ଟା ମୋର୍।